ଏଜକା ହଉଛେ ଶ୍ରାବଣ ମାସ ଲାଷ୍ଟ ସୋମବାର। ସମକୁ ଜୁହାର, ଜୟ ମା ସମଲେଇ। ଆମେ ଆଜିକା ଆମର କାମ କବାର ବହୁତ ବଡ଼େ ପୁରୁ ସାରି ନେଇଥିଲୁ ନ, ଆମେ ବାହାରି ପଡ଼ିଥିଲୁ ଗ୍ରୀନଡୋଲା ଗାଁ। ଆମେ ଯେତେବେଲେ ଯାଉଛୁଁ, ଫିର ବି ସକାଳ ନା ପାଇଥାଇ ନ, 5 ବାଜିଥିଲା, ଉଜୁର ନା ହେଇଥାଇ ନ, ଆଉ ପହଞ୍ଚିଲୁ ବେଲେ ବେଶୀ ଭିଡ଼ ଭାଡ଼ ବି ନା ଥାଇ। ଆଜିକା ଆମେ ଦୁହି ଜଣ ଯାଇଥିଲୁ, ଆଉ ହେନ୍ତା ଲାଇନ ଲାଗବାର କେ ବି ନା ପଡୁଥାଇ। ଆଉ ସବୁଆଡ଼େ ପୂଜା କରି ନେଇଥିଲୁ, ଆଉ ତାପରେ ଆମେ ଭିତରକେ ଢୁକିଥିଲୁ। ଭିତରକେ ଢୁକଲୁ ଯେ ବି ବେଶୀ ଭିଡ଼ ଭାଡ଼ ନା ଥାଇ। ଆଜିକା ବହୁତ ଭଲସେ ପୂଜା କରୁଥିଲେ, ଆଉ ଶାନ୍ତି ପୁରା ଲାଗଲା, ବହୁତ ଭଲସେ ପୂଜା କଲୁ। ପୂଜା କରି କରି ଆସିଲୁ ବେଲେ ଭିଡ଼ ଭାଡ଼ ଟିକେ ଟିକେ ହେଇ ବସିଥିଲେ ନ, ବୋଲବମ୍ ପାର୍ଟି ମାନେ ବି ପହଞ୍ଚି ଯାଇଥିଲେ ନ। ଆଉ ତାପରେ ଲମ୍ବା ଲାଇନ ବି ଆମର ପଛାଡ଼କେ ଲାଗି ବସିଥିଲେ ନ। ଆଜିକା ବର୍ଷା ହଉଥିଲା, ବର୍ଷା ଲାଗି ବୋଧେ ଭିଡ଼ ଭାଡ଼ ଟିକେ ନା ହୋଇଥାଏ। ଆଉ ପ୍ରସାଦ ବି ଏତ୍କି ବେଲକେ ତ ନାହେଲେ ଦେଇ ନି ଦିସନ୍ ନା, ସବୁ ଦିନ ନାହେଲେ ଦେସନ୍ ଭାତ, ଡାଲମା, ଖଟା ତ ସବୁ ଦିନ ଦେସନ୍। ଆଉ ତାର ବାହାରେ ଜିଲବି, ମାଲପୁଆ, ଆଉ ଆହୁରି ବହୁତ ଜିନିଷ ବି ହେନ୍ତା ଖାନା ଫ୍ରି ରେ ମିଲସି। ଆରେ ଥର ତ ମୁଇଁ ଦ୍ୱିପହରେ ବି ଆସିଥିଲି, ଆଉ ବହୁତ ଟି ଲାଇନ ଥିଲେ, ଆଉ ଲାଇନ ଲାଗବାର କେ ପଡୁଥିଲା। ଆଉ ଆଜିକା ଆମେ ସକାଲେ ଆସିଥିଲୁ ନ, ଆଉ ଭିଡ଼ ନା ଥାଇ ବେଶୀ। ଆଉ ଇହାନି ବୋଲବମ୍ ମାନେ ବି ପଲେଇ ଆସିଲେ ନ ଦେଖ, ଆଉ ଭିଡ଼ ବି ହେଇ ବସଲେ ନ। ସୋସ୍ ଦିନ ଯଦି ପୂଜା କରି ଆସବେ ବେଲେ କିନି ଭିତରକେ ଯାଇ ଦେସନ୍, ଆଉ ବହୁତ ବଢ଼ିଆ ସେ ପୂଜା କରସନ୍, ଆଉ ଏନ୍ତା ଦିନ ମାନକେ ଭିତରକେ ଯାଇ ନା ଦିଅନ୍। ଆଜିକା ମନ୍ଦିର ନ ବହୁତ ବଢ଼ିଆ ଲାଗୁଥିଲା, ମହାମୃତ୍ୟୁଞ୍ଜୟ ମନ୍ତ୍ର ବାଜୁଥିଲା ଯେ ପୁରା ଆତ୍ମାକେ ଶାନ୍ତି ମିଲି ଯାଉଥିଲା। ଆଉ ଆଜିକା ଇନୁ ମହାଜଲସେ ଗଲା ହେବାର ଅଛି। ପୂଜା ପାଠ କରି ନେଇଥିଲୁ ନ ଗଲା, ଆଉ 6 ବାଜିଥିଲା। ଆମେ ବହୁତ ଟାଇମ ବସଲୁ ଆଉ ଭିଡିଓ ବନାଲୁ। ଭିଡିଓ ଭଲ ଲାଗଲେ ଲାଇକ ଟେ, ଫଲୋ ଟେ କରିବେ। ରହିଲି।